24 ବର୍ଷର ସରକାର ଯେନ୍ ଜିନିଷଟା କରୁଥିଲେ, ମାସେ ନିହା ପୂରୁନ ବିଜେପି ସରକାର ତାଙ୍କର ରଙ୍ଗ ରୂପ ଦେଖେଇକେ ଆରମ୍ଭ କରିଦେଲେ। ବନ୍ଦୋବସ୍ତ ନାଁରେ କଲକାରଖାନା ମାଲିକ ମାନକେ ଯେନ୍ ଆମର ଜମି ଦେଇ ଚେଷ୍ଟା କରୁଛେ, ତାକେ ଆମେ ବିରୋଧ କରସୁଁ। लड़ेंगे। ଆମର ସାଙ୍ଗରେ ଠିଆ ହେଇଛନ୍, ମନ୍ତ୍ରୀ ଥିଲେ, ବାଚସ୍ପତି ଥିଲେ, ଅନେକ ଅନୁଭୂତି ଅଛେ। ସୁନ୍ଦରଗଡ଼ ଜିଲ୍ଲାର ଗୁଟେ ଟାଣୁଆ ନେତା ହିସାବରେ ଆମେ ଦେଖିଛେ। ଆଏଜ୍ ଆମର ଗହଣରେ ଆସିଛନ୍, ଏଇ ହକ୍ ଅଧିକାରର ଲଢ଼େଇରେ ଆମର ସାଙ୍ଗରେ ଅଛନ୍, ଆଗାମୀ ଦିନରେ ବି ଆମର ସାଙ୍ଗେ ରହିବେ, ଆମର ବିଶ୍ୱାସ ଅଛେ। ତାର ସାଙ୍ଗରେ ଆସିଛନ୍ ଆମର ବରିଷ୍ଠ କଂଗ୍ରେସ ନେତା ରାଜକିଶୋର ଷଡ଼ଙ୍ଗୀ, ଯୋଉଟା କି ଆମର ଛୋଟରୁ ଛୋଟ ପ୍ରୋଗ୍ରାମ ହଉ, ସେ ସବୁବେଲେ ଆମର ପାଖେ ଠିଆ ହେଇଛନ୍। ଆମର ପାଖେ ଆସିଛନ୍ ଆମର ପୂର୍ବତନ ଡିଷ୍ଟ୍ରିକ୍ଟ କଂଗ୍ରେସ କମିଟିର ସଭାପତି ବେଣୁମାଧବ ତ୍ରିପାଠୀ, ଆମର ସମ୍ପାଦକ ବି ଅଛନ୍, ଭାଇସ୍ ପ୍ରେସିଡେଣ୍ଟ ଏଖେନ୍ ଅଛନ୍ ଆମର କାଲିପଦ ଆଜ୍ଞା। ଏନ୍ତା ହେଇକରି ଆମର ଟୋଟାଲ କଂଗ୍ରେସ ଟିମ୍ ବି ଆମର ଏଇ ମଞ୍ଚର ସହଯୋଗ ଲାଗି ଆସିଛନ୍। ଆଉ ଆଏଜ୍ ଆପଣମାନେ ଦେଖୁଛନ୍, ଯେନ୍ କଥା ଲାଗି ଆଏଜ୍ ଆମେ ଏନେ ଠିଆ ହେଇଛେ, ସତରେ ଆଏଜ୍ ଇ ଜନତା, ଇ ଆମର ସୁନ୍ଦରଗଡ଼ବାସୀ ଆଗାମୀ ଦିନରେ ନିର୍ଦ୍ଧାରିତ କରବେ କି ସରକାର କେନ୍ତା ମାନେ କାମ କରବା, ଆମେ କେନ୍ତା ତେଜମା। ଆମର ଜିଲ୍ଲାରେ ଆଉ ବି ସମସ୍ୟା ଅନେକ ଅଛି। ଆଏଜ୍ ବିଧାୟକ ଅଛନ୍, ଆଏଜ୍ ସୁନ୍ଦରଗଡ଼ବାସୀ ଲାଗି ଅନେକ କଥା ସେ ବିଧାନସଭାରେ ସ୍ୱର ଉତ୍ତୋଳନ କରିଛନ୍। ମୁଇଁ ଭାବସି ଆଏଜ୍ ସୁନ୍ଦରଗଡ଼ ମାଟି ମଞ୍ଚ ତରଫରୁ ଆପଣମାନଙ୍କର ଆହ୍ୱାନ ଦେବେ କି ଆନ୍ଦୋଳନ କେନ୍ତି ହେବା, ଆପଣମାନେ କେନ୍ତା ସହଯୋଗ କରବେ। ମୁଇଁ ସମ୍ମାନ ସହିତ, ତାଲି ସହିତ ମୁଇଁ ଚାହିଁବି ଡକ୍ଟର ସି.ଏଚ୍. ରାଜନ କାକାକେ ମୁଇଁ ମାଇକ୍ ଦେବି। लड़ेंगे, जीतेंगे, लड़ेंगे, जीतेंगे। ସୁନ୍ଦରଗଡ଼ ମାଟି ବଚାଅ ମଞ୍ଚର ସଭାପତି ଆଲବର୍ଟ ଭାଇ, ଆମର ଗହଣରେ ଆମର ପୂର୍ବତନ ବାଚସ୍ପତି, ଆମର ଇନେ ଆନ୍ଦୋଳନ ବହୁତ ଥର କରିଥିଲୁ। ଆପଣମାନେ ଜାଣୁଥିବେ, ସୁନ୍ଦରଗଡ଼ ଗୁଟେ ସେଡ୍ୟୁଲ ଜିଲ୍ଲା ହେ। ଦାୟିତ୍ୱ କାହାର? ଦାୟିତ୍ୱ ସରକାରର ହେସି। କିନ୍ତୁ ବିଗତ 24 ବର୍ଷର ସରକାର, ବିଜେଡି ସରକାର, ଯାହା ନମୁନା ପେଶ କରଲା, ଆମେ ଦେଖଲୁ ଆଉ ତାର ବିରୋଧରେ ସବୁବେଲେ ଠିଆ ହେଲୁ। ଆମେ ସବୁ ଦଲକେ ସବୁବେଲେ ଆହ୍ୱାନ କରଲୁ, ସୁନ୍ଦରଗଡ଼ ମାଟି ବଚାଅ ହିସାବରେ କି ବାକି ଅନ୍ୟ ସଂଗଠନ ହିସାବରେ କି ଆସୁନ୍, ଆମେ ଯେତେବେଲେ ଆମର ଜାଗାକେ ଲୋକମାନେ ଛିନୁଛନ୍, ସରକାର ଅନ୍ୟାୟପୂର୍ଣ୍ଣ ଭାବରେ ଆମର ଜାଗାକେ ନେଇକରି କଲକାରଖାନାକେ ଦେଉଛେ, ଆମେ ସାଙ୍ଗ ହେଇକରି ଆମର ଜାଗାକେ ବଚାମା। କିନ୍ତୁ ଯେନ୍ ଜିନିଷଟା ଆମେ ଦେଖଲୁ, ଯାହା ଆମେ ଏକ୍ସପିରିଏନ୍ସ କରଲୁ, ଯାହା ଆମେ ଅନୁଭୂତି ନେଲୁ, 25 ବର୍ଷର ସରକାର ବହୁତ ଅନ୍ୟାୟପୂର୍ଣ୍ଣ ଭାବରେ ଆମର ଜାଗାକେ ନେଇ ଚେଷ୍ଟା କରଲେ। ଆମେ ଇ ଜାଗାଥି ବହୁତ ଥର ଧାରଣା ଦେଇଥିଲୁ, କାଏଁଥିର୍ ଲାଗି କି ଆମର ଜାଗା ବଞ୍ଚୁ। ଯେତେବେଳେ ସେଡ୍ୟୁଲ ଫିଫ୍ଥ ଜାଗାରେ ଆମର ଜାଗାକେ ନେବେ, କିଛି ନେଇ ଚୁଜୁଛନ୍ ଉନ୍ନତିମୂଳକ କାର୍ଯ୍ୟକ୍ରମ ଲାଗି, ଯାହାକେ ବି ଦେବେ, ସରକାରର ଦାୟିତ୍ୱ ହେସି ଗ୍ରାମ ସଭାର ମାନ୍ୟତା ଦେଇକରି ଆମର ଜାଗାକେ ନେବେ। ଯଦି ଗ୍ରାମ ସଭା ମନା କରଲା, ହେଲେ ଆମର ଜାଗାକେ କେହି ନେଇ ନି ପାରନ୍। ଇ ଜିନିଷଟା ଲେଖା ହେଇଛେ, ସମ୍ବିଧାନ କହୁଛେ, ରେଗୁଲେସନ 2 ଅଫ 1956 ଅଛି। ଆଉ ଯେତେବେଲେ ବି 1972ର ବି ବନ୍ଦୋବସ୍ତ ଯେତେବେଲେ କରାହେଲା, ତାର ପରେ ବି ଇ ସବୁ ଜିନିଷ କୁହାହେଇଛେ। ଆଜ୍ କାଣା ହେଲା? ଆମେ ଚୋର ନୁ ହଟଲୁ, ଲୁଟେରାର କବଳରେ ପଡ଼ିଗଲୁ। 24 ବର୍ଷର ସରକାର ଯେନ୍ ଜିନିଷଟା କରୁଥିଲେ, ମାସେ ନିହା ପୂରୁନୁ ବିଜେପି ସରକାର ତାଙ୍କର ରଙ୍ଗ ରୂପ ଦେଖେଇକେ ଆରମ୍ଭ କରିଦେଲେ। ଆରେ, ଆମର ଜାଗା ନୁ ପଡ଼ିଛେ ତୁମର ଲାଗି, ଦେଶର ଉନ୍ନତି ଲାଗି କେବେ ବି ଆଦିବାସୀ ମାନେ ବାଧା ନି ହେଇ। ଆମେ ସବୁ ଜିନିଷ ଗଠନ କରିଥିଲୁ, ଯେନ୍ତା ଆନ୍ନା ଦିଦି କହୁଥିଲେ, ରାଜା ଅମଲ ନୁ ଇ ଜିନିଷ ଯେତେବେଳେ ବନଲା ସୁନ୍ଦରଗଡ଼, ତାର ବନଉ, ରୋଡ ରାସ୍ତା ବନା ହଉ, କେବେ ବି ଆମେ କେନେ ଜିନିଷକେ ବିରୋଧ ନି କରି। କିନ୍ତୁ ଯେତେବେଳେ ଆମର ଜାଗା, ଆମର ଜମି 1972ରୁ କାନୁନ ହେଲା, ତାର ପରେ ଯାଇକରି ଯେତେବେଳେ ଆମେ ବହୁତଟା ଜିନିଷ ଆମର, ଆମେ ଯେତେବେଳେ କେତେଟା ପଟ୍ଟା ଏଖେନ୍ ତକ୍ ନି କରିପାରି। ବନ୍ଦୋବସ୍ତର ମାନେ ହେସି କି ମୁଇଁ ମୋର୍ ଜାଗାଥି ଯେନ୍ଟା ରହୁଛେ, ମୋର୍ ସାଙ୍ଗେ ଯେନ୍ଟା ଅନାବାଦୀ ଜାଗା ଅଛେ, ମୋର୍ ଘର ବି ସାଙ୍ଗେ, ସେଟା ବି ମୋର୍ କବଜାଥି ଅଛେ, ବେଲେ ହେଟା ମୋର୍ ଆଏ। ଇ ପ୍ରକାର ବ୍ୟବସ୍ଥା ଥିଲା। ଏମାନେ କାଏଁ ପ୍ରକାର ବନ୍ଦୋବସ୍ତ ଆନିଛନ୍? ବନ୍ଦୋବସ୍ତ କହେଲେ ଲୋକମାନଙ୍କର ଯେନ୍ଟା ସୁବିଧା ହେସି, ତାକେ ବନ୍ଦୋବସ୍ତ କହେସନ୍। କିନ୍ତୁ ଇ ସରକାର ବନ୍ଦୋବସ୍ତ ନାଁରେ କଲକାରଖାନା ମାଲିକ ମାନକେ ଯେନ୍ ଆମର ଜମି ଦେଇ ଚେଷ୍ଟା କରୁଛେ, ତାକେ ଆମେ ବିରୋଧ କରସୁଁ। ଆପଣମାନେ ସବୁ ଜାଣିଥିବେ, କଂଗ୍ରେସ ଗଭର୍ଣ୍ଣମେଣ୍ଟ ଯେତେବେଳେ ଥିଲା, ପେସା କାନୁନ ଆନଲା, କିନ୍ତୁ ଓଡ଼ିଶାରେ 25 ସାଲର ସରକାର, ବିଜେଡି ସରକାର ତାକେ ନି କରଲେ, ଲାଗୁ ନି କରଲେ। ଆଉ ଏଛେନ୍ ଯେତେବେଳେ ମୋଦି ଆସିଥିଲେ, କହିକରି ଯାଇଥିଲେ କି ପେସା କାନୁନ ଲାଗୁ କରମା। ପେସା କାନୁନର ମାନେ କାଣା? ଗ୍ରାମ ସଭା ମାନ୍ୟତା ବିନା ଆମର ଜାଗାକେ କେହି ନି ପାରନ୍। ସେଠି ଆଦିବାସୀ ଥାଉନ୍, ଦଲିତ ଥାଉନ୍, ଓବିସି ଥାଉନ୍ କି ଯେ ବି ଥାଉନ୍, ଆମର ଜାଗାର ଅଧିକାର ଆମର ହାତେ ଅଛେ। ମୋଦି କହିକରି ଗଲେ, କିନ୍ତୁ ତାଙ୍କର ମୁଖ୍ୟମନ୍ତ୍ରୀ କାଣା କରୁଛନ୍? ଆଡିସନାଲ ଚିଫ ସେକ୍ରେଟାରୀ ନାଁରେ ଗୁଟେ ଚିଠି କରିଦେଲେ, ଶୁନିକା ଯେ ବହୁତ ଭଲ ଲାଗ୍ସି କି ଜବରଦଖଲ ଉଠାବେ। ଭାଇ, ଯେମାନେ ହଜାର ହଜାର ଏକର ମାରିକରି ବସିଛନ୍, ପୁଞ୍ଜିପତି ମାଫିଆ, କଲକାରଖାନା ମାଲିକ, ଆଦିବାସୀ ଜାଗାକେ ଯଦି ମାରିଛନ୍, ଅଲଗା ଜାଗାକେ ମାରିଛନ୍, ତାକେ ହଟାଅ। କିନ୍ତୁ ଇମାନେ କହେଲେ ଗୁଟେ, କରି ଗୁଟେ ଯାଉଛନ୍। ଯେନ୍ ମାନେ ଆମେ ବସୁନ୍ଧରା ଯୋଜନା ଥି ଡିମାଣ୍ଡ କରିଥିଲୁ, ହେଟା ନିହା ମିଲେ। ଫରେଷ୍ଟ ରାଇଟ ଆକ୍ଟ, ଯେନ୍ ଜିନିଷଟା ଆମର ହକ୍ ଅଛେ, 2006 ନୁ ଆମକେ ଅଧିକାର ଦେବାର କଥା, 2012ରେ ସଂଶୋଧିତ ଆଇନ ପାସ ହେଲା, ତାରପରେ ବି ଆମକେ ନି ଦିଆଗଲା। तब तक ଆମେ ଲଢ଼େଇ ଲଢ଼ମା। ଆମେ ଆମର ଜାଗାକେ, ଆମର ଜମିକେ ଆମର ମା କହେସୁଁ। ଆଉ ଯଦି କ୍ୟାଟେଗୋରୀ 1, 2, 3, 4 ଯେନ୍ଟା ଆମର ଜମି ଥିଲା, ମିନିମମ୍ ଆମର ନେ ଯେତ୍କି ଜାଗା ଦରକାର ଥିଲା, ସେତ୍କି ଜାଗା ନି ଦେଇକରି ସରକାର ଯଦି କେନି ଜିନିଷକେ ସେଟଲମେଣ୍ଟ କରି ଚେଷ୍ଟା କରବେ, ଆମର ଜାଗାକେ ଛିନି ଚେଷ୍ଟା କରବେ, ଫରେଷ୍ଟ ରାଇଟ ଆକ୍ଟ ଥି ଆମେ ଯେନ୍ଟା ଡିମାଣ୍ଡ କରିଛୁଁ, ତାକେ ନି ଦେଇକରି ଯଦି କିଛି ଚେଷ୍ଟା କରବେ, ତାର ସଙ୍ଗେ ସଙ୍ଗେ ଗୁଟେ ଆମର ରେଭିନ୍ୟୁ ଭିଲେଜ ଗୁଟେ କନସେପ୍ଟ ଥି ଆମକେ ହେଥି ଗୋଚର ଜମି ବି ଦରକାର ହେସି, ଅନାବାଦୀ ଜାଗା ବି ଦରକାର ହେସି, ପତିତ ଜଙ୍ଗଲ ବି ଦରକାର ହେସି, ଆଉ ବାକି ଜାଗା ବି ଦରକାର ହେସି। ସେ କନସେପ୍ଟକେ ଯଦି ଭାଙ୍ଗି କରି କଲକାରଖାନା ମାଲିକକେ ଦେଇକେ ଯେ ଆମର ଜମିକେ ଚେଷ୍ଟା କରବେ, ହେଲେ ଆମେ ଇଟ ସେ ଇଟ ସରକାରର ବଜାମା, ଇଟା ମୁଇଁ କହି ଚାହୁଁଛେଁ। ତାର ସଙ୍ଗେ ସଙ୍ଗେ ଇ ବିଧାନସଭା ଥି ଗଭର୍ଣ୍ଣରର ଆଡ୍ରେସ ପରେ ପରେ ମୁଇଁ ଜିନିଷକେ ନିଶ୍ଚିତ ଭାବରେ ଉଠାବି। ଆମେ ଭାବଲୁ କି ଗୁଟେ ମୁଖ୍ୟମନ୍ତ୍ରୀ ଆମର ଆଦିବାସୀ ହେଲେ ଗର୍ବର କଥା, ରାଷ୍ଟ୍ରପତି ଆମର ଆଦିବାସୀ ହେଲେ ଗର୍ବର କଥା। କିନ୍ତୁ ଯେତେବେଲେ ରାଷ୍ଟ୍ରପତି ଇଲେକ୍ସନ ହଉଥିଲା, ସେତେବେଲେ ବି ମୁଇଁ ସାମ୍ବାଦିକ ଭାଇମାନକେ କହିଥିଲି, ରାଷ୍ଟ୍ରପତି should not be a rubber stamp। ମାନେ ସରକାର ଯେନ୍ ଜିନିଷଟା କହବା, ଆଁଖ ବନ୍ଦ କରିକି ରାଷ୍ଟ୍ରପତି ମୋହର ମାରବାର ଦରକାର ନିନ। ଯଦି ସେ ଆଦିବାସୀ ଆନ୍, ଆଦିବାସୀର ହକ୍ ଲାଗି ସେମାନେ ଲଢ଼ିକି ଚେଷ୍ଟା କରବାର କଥା। ଆଉ ଆଜ୍ ଯଦି ଆଦିବାସୀ ମୁଖ୍ୟମନ୍ତ୍ରୀ ନିଜକେ ମୋହନ ମାଝୀ କହୁଛନ୍, ହେଲେ ଇ ଯେନ୍ ପ୍ରକାର ଆଡିସନାଲ ଚିଫ ସେକ୍ରେଟାରୀ ନାଁରେ ଚିଠି ଦେଇଛନ୍, ସେ ନିଜେ ସାମନେ ଆସୁନ୍, ନିଜେ କହୁନ୍ କି ବ୍ୟବସ୍ଥାଟା ଭଲ୍ ହେ। ଶୁନିକା ଯେ ଲୋକମାନକେ ଭଲ୍ ଲାଗୁଥିବ, ଏ ଜବରଦଖଲ ଉଚ୍ଛେଦ କରବେ। ହେଲେ ଯେନ୍ ବଡ଼ ବଡ଼ କଲକାରଖାନା ମାଲିକମାନେ ନେଇଛନ୍, ମାଫିଆମାନେ ଜମି ନେଇଛନ୍, ତାକେ ଆଗେ ଉଚ୍ଛେଦ କରାଯାଉ। ଆଉ ତାର ସାଙ୍ଗେ ସାଙ୍ଗେ ଆମର ଯେନ୍ଟା ଆଦିବାସୀମାନଙ୍କର ହକ୍ ହେ, ମୂଲ ନିବାସୀର ହକ୍ ହେ, ତାକେ ଆମକେ ପ୍ରଦାନ କରାଯାଉ, ନା କି ଆମର ଜମିକେ କେହି ଛିନିକେ ଯେ ଚେଷ୍ଟା କରବେ। ମୁଇଁ ଆଜର ଦିନ ଲାଗି ଟୋଟାଲ ଆୟୋଜନକର୍ତ୍ତାକେ, ଆପଣମାନକେ ଜନକେ ଜନକେ ଧନ୍ୟବାଦ ଦେଇ ଚାହୁଁଛେଁ କି ଆଜ୍ ଏତେ ଖରା ହେବାର ସତ୍ତ୍ୱେ ବି ଆପଣମାନେ ନିଜର ମହତ୍ୱପୂର୍ଣ୍ଣ କାମ ଛାଡ଼ିକରି ଆଜ ଆଇଲେ, ଚାଷବାସର ସମୟ ହେ। କିନ୍ତୁ ଯେବେ ତକ୍ ଆମର ଜମିନ ନିନ, ଆମର ପହଚାନ ନିନ, ହେଲେ ଆମେ ଆମର ଇନେ ଜୀବାର ହକ୍ ମାନେ ଆମର କିଛି ମାନେ ନିନ। ଇ ଜମି, ଇ ନିଜର ପହଚାନ, ନିଜର ମାକେ ବଚେଇ କାଜେ ଆମେ ଏକ ହେବାର କଥା। ଆଉ ତାର ଲାଗି ଯାହା ବି କରିକି ଲାଗବା ଆମେ ସବେ ମିଶିକରି କରମା। ବହୁତ ବହୁତ ଧନ୍ୟବାଦ। लड़ेंगे, लड़ेंगे। ଧନ୍ୟବାଦ। ଆପଣକେ ଆଉ ଥରେ ଜୁହାର। ଆମେମାନେ ଯାଇଥିଲୁ ଭିତରେ ଆପଣମାନକେ କହିକିରି, ଆମର ବିଧାୟକ, ଆମର ପୂର୍ବତନ ମନ୍ତ୍ରୀ ବି ଥିଲେ, ଅନେକ ଆମର ସରପଞ୍ଚ ବି ଥିଲେ, ସମିତି ବି ଥିଲେ, ଆମର ଆଦିବାସୀ ନେତା ବି ଥିଲେ, ଆମେ ସମସ୍ତେ ଯାଇଥିଲୁ। ଆଉ ଆମର ଇ ସୁନ୍ଦରଗଡ଼ କଲେକ୍ଟର ଆଜ୍ ନିନ ଜାନିଛନ୍, 15 ଦିନ କେତେ ହେଉଛେ ଆମର ଡିଷ୍ଟ୍ରିକ୍ଟ ମାଜିଷ୍ଟ୍ରେଟ ଇନେ ଖାଲି ଅଛେ। ଆମର ରାଉରକେଲାର ଏଡିଏମ୍ ଇନେ ଚାର୍ଜରେ ଅଛେ ବୋଲିକିରି ଆପଣମାନେ ପେପରରେ ସବେ ଦେଖିଥିବେ। ଆଜ୍ ଏବେ ଯେତେବେଲେ ଯାଇଥିଲୁ, ସେତେବେଲେ ଆମର ଏଡିଏମ୍ ସାର୍ ଥିଲେ, ଆଉ ଏଡିଏମ୍ ମାଧ୍ୟମରେ ଆମେ କଲେକ୍ଟରଙ୍କର ଜ୍ଞାପନ ପତ୍ର ଏବଂ ଆମର ମୁଖ୍ୟମନ୍ତ୍ରୀକେ ଦେବାର ଥିଲା ସେ ଜ୍ଞାପନ ପତ୍ର ଏବଂ ରାଜ୍ୟପାଳର ଜ୍ଞାପନ ପତ୍ରକେ ଆମେ ଦେଇଦେଲୁ। ଆଉ ଷ୍ଟ୍ରେଟଲି ଆମେ କହିଲୁ, ସିଧା ସିଧା ଆମେ କହିଲୁ କି ଆଦିବାସୀ ଅଞ୍ଚଳରେ ଯେନ୍ ଯେନ୍ ଲୋକମାନେ ଘର ବନେଇଛନ୍, ବସବାସ କରୁଛନ୍, ସେମାନଙ୍କର ଲାଗି ଚିନ୍ତା କର। 4 ଡିସମିଲ ଯେନ୍ଟା ଘରଡି ଅଛେ, ଆଉ ସେମାନକେ ପଟ୍ଟା ତ ଦେଇ ଦେଇଛ, କିନ୍ତୁ ତୁମେ ଜାଗା ନି ଦେଇ, ସେଟା ବି ତୁମେ ଦିଅ। ଜଙ୍ଗଲ ଅଧିକାର ଆଇନ ହିସାବରେ ଏବେ ବି ବ୍ୟକ୍ତିଗତ ଶିରୋନାମା ଲାଗି ଅନେକ ଫର୍ମ ପଡ଼ିଛେ ସବୁ ଆଇଟିଡିଏ, ସବ୍ କଲେକ୍ଟର ଅଫିସରେ, ତାକେ ବି ତ୍ୱରାନ୍ୱିତ କର ଆଉ ଶୀଘ୍ର ପଟ୍ଟାକେ ଦିଅ। ଯଦି ନି କରବେ, ଇ ସୁନ୍ଦରଗଡ଼ ଆଦିବାସୀ, ସୁନ୍ଦରଗଡ଼ ମାଟି ବଚାଓ ମଞ୍ଚ ପୁଣି ଇ ଆନ୍ଦୋଳନକେ ତେଜରୁ ତେଜ କରବା। ବୁଝିଲେ ନି କି ବୁଝିଲେ? ବୁଝଲି ତ ବାତକେ? ଆଉର୍ ଭୟଙ୍କର ଇକର ପରିଣାମ ହୋଇ, ଆଉର୍ ଇକେ ବିଜେପି ସରକାର, ଓଡ଼ିଶା କେର ବିଜେପି ସରକାର ଇକର ମେ ଦାୟୀ ହୋଇ। ଅଗର ଗୋଇଠ ନି ସୁନି, ମୁଇଁ କହାଥୋ, ଇ ଆନ୍ଦୋଳନ ବାଢ଼ ସେ ବାଢ଼ ହୋଇ। ହୋଇ ଚାହି କି ନି ଚାହି? ଇ ବାତକେ ଆମେ ଏଡିଏମ କେର ମାଧ୍ୟମ ସେ ସରକାରକେ ଜନାଇକେ ଚାହତି, ଇ ବାତକେ ଆମେ କଲେକ୍ଟର ମାଧ୍ୟମ ସେ, ଇ ବାତକେ ଆମେ ମିଡିଆ କେର ମାଧ୍ୟମ ସେ ସରକାରକେ ଜନାଇକେ ଚାହତି। ଇ ଉଚ୍ଛେଦ ବ୍ୟବସ୍ଥାକେ ବିନା ବୁଝ ସୁଝକେ, ବିନା ସର୍ଭେ କରିକେ ଯେ ନିୟମକେ ଲାଗୁ କରାଥ, ଇକେ ତଇ ଖାରିଜ କର। ବୁଝି ପାରଲି କି ନି ପାରଲି? ଏହେ ବାତକେ ସବ୍ ମାନେ ଆମେ ମାନେ ଯାଇ ରହି, ଆମେ 40 ସେ 50 ଜନ କରୀବ କରୀବ ରହି, ଆଉର୍ ଏହେ ସନ୍ଦେଶକେ ଆମେ ଇନ୍ତଜାର କରାଥି। ଅଗର ଇ ବାତକେ ନି ସୁନାଲ ଯାଇ, ତ ରାଉରେ ମାନକେ ଫିର ସେ ଆହ୍ୱାନ କରାଲ ଯାଇ। କରବ କି ନି କରବ? ଇ ଲଢ଼ାଇ ହେକେ, ଇ ସରକାର ଏକ ମହିନା ନି ନାଚେ ହୋତେ ଇ ଜମିନ ଲୁଟେ। କାଇଲ ଜମିନ ଦେବେକେ ଲାଗି ନା ରୟତି ଜମିନ ଲାଗି ଭି କାହିଁ କୋଶିଶ କରି କି ନି କରି? କାଇଲ ଫ୍ୟାକ୍ଟ୍ରି କେ ନାମ ମେ ଭି ଲେଗି, କାଇଲ ମାଇନ୍ସ କେ ଅକ୍ସନ କେ ନାମ ମେ ଭି ଲେଗି, କାଇଲ ଆଦିବାସୀ ଆଦି ମାନକେ ମାରେକେ ଲାଗି କୋଶିଶ କରି। ହୋଶିୟାର ରହୁ, ସାବଧାନ ରହୁ। ସୁନ୍ଦରଗଡ଼ ଜିଲ୍ଲା ସେ ଗୋଟେ ଗୋଟେ କୋନା କୋନା ସେ ଆହ୍ୱାନ ଆୟୋ ଅବମାନ ସୁତେକ ନଖେ। ଇ ଆୱାଜକେ ଉଠାଏକେ ଲାଗିନ ହମର ପ୍ରିୟ ବିଧାୟକ ହାଁ, ଇ ଲାଗିନ କି ଇ କହା ଯାଇ ବିଧାନସଭା ତକ ଭି ଯାଏକେ ଚାହି, ଇ ସଂସଦ ତକ ଭି ଯାଏକେ ଚାହି, ତବ ଯାଇକେ ସରକାର ହୋଶ ମେ ଆವಿ। ବୁଝି ପାରଲି ନି ବାତକେ? ଚୁପଚାପ ଘର ଯାଇକେ ଏକ ଦିନ ହୋଲି କା होला, ବହୁତ ମାନ କହେନ କି ନି କହେନ, ମୁଇଁ ସୂଚନା ଦେକେ ଚାହନ, ଏକଦମ ଈମାନଦାରୀ ସେ କେକରୋ ହିଆଁ ସବ୍ ଆପନ ଆପନ ଆହି, ଆହି କି ନି ଆହି? ଏକଦମ ଦିଲ ଖୋଲ କେ କହବ ତ ଆପନ ହକ ଅଧିକାର କେକରୋ ବଚାଏକେ ଲାଗିନ, କେକରୋ ବାଚେକେ ଲାଗିନ ଆହି, ଆହି କି ନି ଆହି? ଏକ ଜନ ଆଦମୀ ମନ ଜାତେ ସାଥ କା କହେନ ବିଜେପି ବାଲା, ହୁଆଁ ଗେଲା କା ଭେଟଲା, ବିଜେଡି ବାଲା କା କହେନ, ହୁଆଁ ଗେଲା। ଆରେ ଭାଇ, ହୁଆଁ ଏକ ଏକ ସାଲ ତକ ଆନ୍ଦୋଳନ ହେଲା ଦିଲ୍ଲୀ ମେ, ହମର କୃଷକ ମନ ଯାଏ ରହେ କି ନି ଯାଏ ରହେ? ପୂରା ଭାରତବର୍ଷ ମେ ତିନ ଠୁ କାଲା କାନୁନ ଆନଲାକ ଅଉର ହୁଆଁ ରାଷ୍ଟ୍ରପତି ସିଗ୍ନେଚର ମାର ଦେଲେ, ଲେକିନ ପୂରେ ଭାରତ ମେ ଉକର ଇସେନ ଆନ୍ଦୋଳନ होला, 1 ସାଲ 1 ମହିନା 1 ହପ୍ତା ଆନ୍ଦୋଳନ होला ଅଉର 700 ଆଦମୀ ମୃତ୍ୟୁ ହୋଇଗଲା, ଲେକିନ ଆନ୍ଦୋଳନ ନି ଛୋଡ଼ଲାକ। ଅଉର ଲାଷ୍ଟ ମେ ପ୍ରଧାନମନ୍ତ୍ରୀ କା ଘୋଷଣା କରଲା, ଇ ବିଲକେ ମୁଇଁ ୱାପସ କରାତ ହୁଁ। କରେକ୍ଟ ପଡ଼ି କି ନି ପଡ଼ି? ଇ ହେକେ ଡେମୋକ୍ରେଟିକ, ଇ ହେକେ ଗଣତନ୍ତ୍ର କେ ସିଷ୍ଟମ, ଯେ କି ହମେ ମନ ଚୁପଚାପ ରହାଥି ତ ସମର୍ଥନ କରାଥି, ବିରୋଧ କରାବ, ଆଇଜ ଖବର ଯାଇ କି ନି ଯାଇ? ଇ ଖବର ଯାଏକେ ଚାହି, ଚାହେ କୁଛ ଭି ହୋ, ଲେକିନ ଗାଁव ସେ ଲେକେ, ଶହର ସେ ଲେକେ, ପ୍ରତ୍ୟେକ ୱାର୍ଡ ସେ ଇ ଖବର ଯାଏକେ ଚାହି କି ବିଲ ଯେ ନିୟମ ବନାହି ଭାଇ କେ ହମକେ ଆଚ୍ଛା ନି ଲାଗଲା। ବୁଝି ପାରଲି ନି? ସେକା ଲାଗିନ ରାଉରେ ମାନକେ ବିଚ ବିଚ ମେ କୋର କମିଟି, ଡିଷ୍ଟ୍ରିକ୍ଟ କେ ହମର କୋର କମିଟି, ବିଚ ବିଚ ମେ ସବ୍ ଆଦମୀ ମାନକେ ଅଉର ଯୋଡ଼େକେ ଲାଗିନ କାମ କରି, ଅଉର ଉକର ମେ ରାଉରେ ମାନକେ ଅଉର ଭି ଇନଫରମେସନ କା ଗେଲା, କା ଗେଲା, ଉ ସବକେ ବତାଲ ଯାଇ, ଅଉର ରାଉରେ ମାନ ଟିଭି ଲେ ଭି ହମର ଆୱାଜକେ, ଇ ଆୱାଜକେ ବିଧାନସଭା ତକ ରାଉରେ ମାନକେ ପହୁଞ୍ଚାକେ ଲାଗିନ ହମର ଯେ ନ୍ୟୋତା କରି ହମର ପ୍ରିୟ ବିଧାୟକକେ ମୁଇଁ ଜରୁର ଧନ୍ୟବାଦ ଦେମୁ। ସବ୍ ପୁରା ସାଥ ମେ ହୈ, ଅଗଲା ଭି ସାଥ ଦେମା। ଏକ ହି ହମର ନାମ ହେକେ ଡକ୍ଟର ସି.ଏଚ୍. ରାଜେନ, ଏକା ହମର ଏରିଆ କେ ଶାନ ହେକେ। ଇକର ଲାଗିନ ହମେ ୱିଶ କରିଲ, ଅଉର ମୁଇଁ କହूँ ଲାଷ୍ଟ ମେ ଦୁଇ ଶବ୍ଦ କହେଲେ ଜରୁର ଦେମୁ, ଅଉର ଠିକ ରହି ଅଉର ଏଖାନେ ନିକଲ ଯାମା। କାଲ ପରସୋଁ ସେ ବିଧାନସଭା ହେ 22 ତାରିଖ ସେ, ଅଉର ମନ ଡାଇରେକ୍ଟ ଭୁବନେଶ୍ୱର ସେ ସୁନ୍ଦରଗଡ଼ ପହୁଞ୍ଚେ, ଅଉର ତମାମ ହମର ଆୱାଲ ଜିତନା ଜିତନା କୋନେ କୋନେ ସେ ହମର କମିଟି ସେ ଲେକେ ରାଉରେ ମାନ, ଏହେ ସନ୍ଦେଶକେ ସୁନେକେ ଚାହତ ରହି, ଏହେ ଚୀଜକେ ଆପନ ମୁହଁ ସେ ଭି ସୁନବାଏ। ଧନ୍ୟବାଦ ଆଲବର୍ଟ ଭାଇ। ସବ୍ ମାନକେ ଜୁହାର। ଫିର ସେ ମୁଇଁ ରାଉରେ ମାନକେ ୟହି ଦିଲେ ଚାହନା ଅଉର କହେକେ ଚାହନା କି ହମର ଲଢ଼ାଇ କେ ଶୁରୁଆତ ହେକେ। ହମର ଜମିନକେ ଯେ ଛିନେକେ ଲାଗିନ କୋଶିଶ କରାତ ହୈ। ବିଗତ 5 ସାଲ ମେ ରାଉରେ ମାନ ଦେଖି ରହବା, ବହୁତ ସାରା ଆନ୍ଦୋଳନ ହମରେ ମାନ କରଲି। ଉମନ ଶୁରୁଆତ କରଲା ହମର ଜମିନକେ ଛିନେକେ ଲାଗିନ, ଚାହେ ଡାଲମିଆ ଭାରତ କେ ନାମ ସେ, କି ଜାମକାନୀ କେ ନାମ ସେ, କି ବଣେଇ କେ कोनो ନାମ ସେ, କି ଇଡକୋ କେ ନାମ ସେ। ଏଖନ ଭି ଉମନ कोनो कोनो ନୱା ନୱା ତରୀକା ମନ କରାତ ହୈ। ଯେ ବେରା ସେଟେଲାଇଟ ସର୍ଭେ ଏଣ୍ଡ ସେଟଲମେଣ୍ଟ ଲାଗିନ କହଲା, ଉ ବେରା ଭି ହମରେ ମାନ ବିରୋଧ କରି ରହି। କା କରକି ଉମନ ହମର ଯେ ପାରମ୍ପରିକ ବ୍ୟବସ୍ଥା ହୈ, ଆଦିବାସୀ ମନକ ଯେ ହମର ଜମିନକେ କେକେ ଦେଖ ସକତ, କେକେ ଦେଖ ନି ସକତ, ଉ ଠିନ ରେ ଲେକେ ଯେ ସମ୍ବିଧାନ ହମରେ ମାନକେ ଅଧିକାର ଦେଲା, ऐसा कानून अधिकार देवेल कि हमर बिना ग्राम सभा के हमर जागा के लेके नी सकना। उ बेरा भी उमन एक कैबिनेट कमेटी में बैठ रहा है और रेजुलूशन 2 ऑफ 1956 जे हमरा लोग के प्रोटेक्शन देवेला कि हमर जमीन के केहू लेके नी सकमे, आदिवासी जमीन के दूसरा मन, और कम से कम हमर 5 एकड़ जमीन अगर नखे, बोले हमर जमीन के केहू छीने भी नी सकमे, रजिस्ट्री भी करे नी सकमे। उके भी बदलाए के लगी कोशिश कर रहे हैं। उके हमरे भरजोर विरोध करली और पिछला सरकार कैबिनेट कमेटी में झुकला के उके बंद कर रहे हैं। एखन भी ई सरकार जे बेरा एडिशनल चीफ सेक्रेटरी के नाम पे चिट्ठी लिखे और हमर जे अधिकार है उके छीने के लगी कोशिश करत है। सुने के लगिन बहुत बेस लागल कि जबरदखल हटावे। बोले हमरे मन का सोचब, खनी मालिक मन, माफिया मन, जेमन हजार हजार एकड़ जमीन लेके रहबे, उके घुराबे। लेकिन उल्टा बंदोबस्त कर माने होएला कि हमर आदमी मन, जे हमरे मन, मोर जे घरबाड़ी जमीन है, ओकर सामने जो आबादी है कि कोनो सालों साल से, 100 साल से हमरे मन रही थी, उके मौके देते हैं कि हमरे मन लड़ाई झगड़ा कइर के जे जंगल जमीन रहे, उके रेवेन्यू विलेज कर ली, उके भी उमन एखन अनाबादी कह के लेके लगिन कोशिश करत हैं। उ सब के हमरे मन विरोध करीला। मैं फिर से राउरी मन के कहूँ और कहबो कि पिछले बार विधानसभा में बहुत भरजोर हमरे मन उठाए रही, आंदोलन भी कर रही। 22 तारीख हमर एखन सेशन शुरू होथे, गवर्नर के एड्रेस होई, उकर पीछे हमरे मन के कहे लगिन मौका देबे। ई इशू के, हमर जल जंगल जमीन के इशू के और हमर सुंदरगढ़ के पहचान के लगिन जे हमरे मन लड़ा थी, आदिवासी मन अपन जमीन लगिन जे लड़ाई लड़ा थी, फॉरेस्ट राइट एक्ट लगिन लड़ा थी, वसुंधरा योजना में हमरे मन एखन तक सेटल नहीं होए के लड़ा थी, जे मन मंदरिया डैम और जे बेरा राउरकेला इस्पात कारखाना बनला, एखन तक जमीन नी भेटा है, पट्टा नी दिए है, उकर जे लड़ाई लड़ा थी, सब के एखन मैं उपस्थापन करबो और भरजोर तरीके से उपस्थापन करबो। और राउरी मन के ई सिर्फ अपने मन के एकला नी सोचू, राउरी मन कहले महा आदिवासी हेतो और सिर्फ ये आदिवासी मन के लगिन खाली ना, पूरा सुंदरगढ़ जिला और सबसे प्रिय हमर नेता राहुल गांधी जे बेरा आए रहे, कहि के भी जाए हैं, हमरे मन के आदेश भी दिए हैं कि तोहरे मन जब तक आदिवासी जमीन के सुरक्षित नहीं करबा, अपन लड़े की लड़ाई रहा। उकर लगे देख रहा, जे बेरा भी आदिवासी बचाओ मंच, माटी बचाओ मंच, कि जे भी हमरा आह्वान देला हमर आदिवासी मुद्दा में, सब कांग्रेस पार्टी शीर्ष नेता सब मन हमरे मन आइला। और आइज भी मैं कहा था, मैं, मोर पार्टी और आदिवासी होने के नाते हमारे सब एक है कि और जब तक नहीं जिताती, हमर लड़ाई लड़ते रहेगा। लड़ेंगे, जीतेंगे। लड़ेंगे, जीतेंगे। बहुत बहुत धन्यवाद। ଆନ୍ଦୋଳନ କେତେବେଲେ ସରବା ଆମେ କହି ନି ପାରବା, କିନ୍ତୁ ଆମେ ଯେତେ ଦିନ ଥିବା ତକ୍ ଆମେ ଲଢ଼ମା, ଲଢ଼ମା କି ନି ଲଢ଼ମା? ଆଉ ଏଇ ଆହ୍ୱାନ ସମସ୍ତଙ୍କର ପାଇଁ, ଏଇଟା ଆଦିବାସୀର କଥା ନୁହେଁ, ଆମର ଗହଣରେ ଅଣଆଦିବାସୀ ହଉ, ଯେନ୍ ପ୍ରକାର ଲୋକ ବି ଆସିଛନ୍, ଯାହାର ଘର ଦିନ ଇନ, ଯାହାର ଭଙ୍ଗବାର ଉଦ୍ଦେଶ୍ୟରେ ସେମାନେ ଆସିଛନ୍, କାହାର ସରକାର ପହଞ୍ଚି ଯାଇଛେ, ତାହାକେ ଚିଠି କରିଦେଇଛେ, ତାକେ ତତ୍ପର ସହିତ ତାକେ ମାନେ ଚିନ୍ତା କରବାର କଥା ସରକାରକେ, ତାର ଲାଗି ଆଏଜ୍ ଇନେ ଉପସ୍ଥିତ ଅଛନ୍। ସେମାନଙ୍କର ଲାଗି ବି ଆହ୍ୱାନ କରୁଛେ କି ସେମାନଙ୍କର ଲାଗି ବି ଚିନ୍ତା କରାଯିବା। ବୁଝିପାରୁଛନ୍? ସେମାନଙ୍କର ଲାଗି ବି ଚିନ୍ତା କରାଯିବା। କାହିଁକି ଆପଣମାନେ ଇ ଜାଗାରେ ରହୁଛନ୍, ଆମର ଏରିଆରେ ରହୁଛନ୍, ଆପଣମାନେ ବି ଇତାର ବେନିଫିଟ୍ ପାଇବେ। ଆମେ ସରକାର ସଙ୍ଗେ ସହଯୋଗ କର୍ମା, ଆଉ ବିଧାନସଭା ହେଉ କି ଆମର ପ୍ରଶାସନର ଦରକାର ପଡ଼ବା, ଆମେ ଜିଲ୍ଲା ମାଟି ବଚା ମଞ୍ଚ ତରଫରୁ ଆପଣମାନକେ ଆମେ ସହଯୋଗ କର୍ମା। ଇଟା ଆଏ ଆମର ଆହ୍ୱାନ। ଆଉ ଆଗେ ଆମର କିଛି ଲୋକମାନେ କହେବେ, ମୁଇଁ ବିନାୟକ ବାବୁ ଅଛନ୍, ଆମର ଯୁବକ ସରପଞ୍ଚ ଅଛନ୍, ରୋହିତ ଭାଇ ଅଛନ୍, ସେମାନେ ବି ଆଗେ କରବେ। କିନ୍ତୁ ଏତ୍କି ଜାନ, ଆପଣମାନଙ୍କର ସହଯୋଗ ଦରକାର, ଆପଣମାନଙ୍କର ଏକତା ଦରକାର, ଆଉ ସଂଗଠନକେ ମଜବୁତ କରିକି ଲାଗି ଇଟା ଆପଣମାନଙ୍କର ସବକର ଦରକାର ଅଛେ। ସେଥିର୍ ଲାଗି ଆପଣମାନେ ସବୁବେଲେ ତତ୍ପର ଥିବେ କି କିଛି ଜିନିଷ ବି ଘଟଣା ଘଟୁଛେ, କିଛି ଜିନିଷ ବି ଦୁର୍ଘଟଣା ଘଟୁଛେ, ସହଯୋଗ କରି ଲାଗି ଆପଣମାନେ ଚେଷ୍ଟା କରିବେ। ତ ମୁଇଁ କହେବି, ଗୁଟେ ନାରା ଦେମି, ଛୋଟ ନାରା, ତାପରେ ମୁଇଁ ଇଦି ମଞ୍ଚ ଚଲାବେ 2 ଦିନ, ଆର୍ ବହୁତ ଶୀଘ୍ର ଏଇ ସଭାଟା ସରବା। ମୁଇଁ କହେବି, लड़ेंगे।